ଟାଇମଟା ଦେଖ, 11:17। ଜୁହାର, ଜୟ ମା ସମଲେଇ। ମୁଇଁ ଆପଣଙ୍କ ଅଜିତ, ଆର୍ ନ୍ୟୁ ବ୍ଲଗ୍ ଯେନ୍ଟା କଣ୍ଟିନ୍ୟୁ ରହେବା ଡେ ଟୁ ଡେ। ତ ଆଜି ଡେ ନମ୍ବର 1, ତ ଆଜି କଣ୍ଟିନ୍ୟୁ କର୍ମା ଡେ ନମ୍ବର 1ରେ କାଣା ଲାଗ୍ସି ଭିଡିଓଟା। ତ ଫାଇନାଲି ଆମେ କେରଲାନୁ ଅଛୁ, କେରଲାନୁ କେନ୍ତା କାମ ଦାମ କରସୁଁ ମୁଇଁ, କେନ୍ତା କାଣା ସବୁ କିଛି ମୁଇଁ ଅପଲୋଡ କରିମି ଏନ ଡେ ନମ୍ବର 1 ଟୁ, ଯେନ୍ତା କି ମାସେ କଣ୍ଟିନ୍ୟୁ ପୁରା ପ୍ଲସ୍ ଭିଡିଓ ଅପଲୋଡ ହଉଥିବା। ତ ଆପଣମାନଙ୍କ ଦେଖୁଥାଉନ୍ ଏନ୍ତା ଭିଡିଓଟା, ତ ଭଲ ଲାଗଲେ ଲାଇକ୍ କର, ସେୟାର କର, ସବସ୍କ୍ରାଇବ କର। ତ ଚାଲ କଣ୍ଟିନ୍ୟୁ ରହେମା। ଡେ ନାଇଟ୍ ମାନେ ଟାଇମ୍ ହେଇଗଲା, ମୁଇଁ ଡ୍ୟୁଟି ଯାଉଛି। ତ ଚାଲ ଡ୍ୟୁଟି ନେ କେନ୍ତା କେନ୍ତା କାମ କରୁଛୁ, ଚାଲ ଯିଏ ସୋଲୋ। ସୋ ଫାଇନାଲି ମୁଇଁ ଏପ୍ରିଲଟା ପିନ୍ଧି ସାରିଛେ, ଯେନ୍ଟା କି ଏବେ ପ୍ଲେଟ୍ ଧୋଇମି। ତ ଦେଖ, ଏଟା ପ୍ଲେଟ୍ ଧୋଇଲେ ଏନ୍ତା ଏପ୍ରିଲ ପିନ୍ଧା ଯାଏସି, ଦେଖେଇ ଦଉଛେ ଟିକେ। ଏନ୍ତା ଏପ୍ରିଲ, ଯେନ୍ଟା କି ପ୍ୟାଣ୍ଟ ସାର୍ଟ ଖରାପ ନାଇଁ ହେବା, ଏପ୍ରିଲ ପିନ୍ଧସ। ତ ଚାଲ ଭିଡିଓ ନେ କଣ୍ଟିନ୍ୟୁ ଥ, ଆଗକେ ମୁଇଁ ପ୍ଲେଟ୍ ଧୋଉଛେ, କେନ୍ତା ଲାଗ୍ସି। ଆର୍ ଫାଇନାଲି ମୁଇଁ ଗୋଟେ କଥା ତମକେ କହିବାର ଥିଲା, ଯେନ୍ଟା କି ମୋର୍ ହାତଟା କଟି ଯାଇଛେ ୟାର, ଯେନ୍ ଦେଖ, ମୋର୍ ହାତଟା କଟି ଯାଇଛେ। ଆର୍ କାଁ କରମୁ, ହାତ କଟିଲେ ବି ତ ପ୍ଲେଟ୍ ଧୋଇବାକୁ ପଡ଼ବା ନା। ତ ଚାଲ ଭିଡିଓ ନେ ଏନ୍ତା କଣ୍ଟିନ୍ୟୁ ଥ, ମୁଇଁ ପ୍ଲେଟ୍ ଧୋଉଛେ। ତ ଆଗକେ ଭିଡିଓଟା ଦେଖ, ମଜେଦାର ଲାଗଲା, ଲାଇକ୍ କର, ସେୟାର କର, ସବସ୍କ୍ରାଇବ କର ୟାର। ଚାଲ କଣ୍ଟିନ୍ୟୁ ଦେଖ। ମୁଇଁ ଆସି ଯାଇଛେ, ଇଆଡ଼େ ଦେଖ, ପ୍ଲେଟ୍ଟା ମୁଇଁ ଧୋଇମି। ତ ଫାଇନାଲି ସବୁ ମୁଇଁ ପ୍ଲେଟ୍ ମାନ ସବୁ ଧୋଇ ଦେଇ ସାରିଛେଁ। ଆର୍ ବର୍ତ୍ତମାନ ଏବେ ମୁଇଁ ଖାନା ଖାଇବାର୍ ଲାଗି ରେଡ଼ି ଅଛେଁ, ଯେନ୍ଟା କି 12:30 ବଜେ ମୁଇଁ ଖାନା ଖାଇଛେଁ, ଟାଇମ୍ ବି 12:30 ହେଇଗଲାନ, ଲଗଭଗ 1 ଘଣ୍ଟା ପ୍ଲସ୍ ହେଇଗଲା ଯେନ୍ଟା ପ୍ଲେଟ୍ ମାନ ଧୋଇବାଟା। ତ ହାତ୍ ମାନ ଟିକେ କଟି ଯାଉଛେ, ଯେନ୍ଟା କି ଦେଖ, ହାତଟା ବହୁତ କଟି ଯାଇଛେ। ଇହାଦେ କାଁ କରମୁ, ଖାନା ଖାଇମୁ, ତାପରେ ଯେନ୍ କାମଟା ବାକି ଅଛେ ସେଟା ରେଗୁଲାର କରମୁ। ତ ଚାଲ ଭିଡିଓ ନେ କଣ୍ଟିନ୍ୟୁ ଥ, ଆଗକେ ଦେଖମା ଭିଡିଓଟା କେନ୍ତା ଲାଗୁଛେ। ଭଲ୍ ଲାଗଲେ ଲାଇକ୍, ସେୟାର କର, ସବସ୍କ୍ରାଇବ କର। ଚାଲ, ତ ଫାଇନାଲି ମୁଇଁ ଖାନାଟା ନେଇକରି ଆସିଛେ, ଯେନ୍ଟା କି ଏଠି ଦେଖ, ପରଟା, ତାପରେ ଅଣ୍ଡା, ତାପରେ ମୋଟା କରି, ବୋଲେ କେରଲାନେ ମୋଟା କରି ବୋଲେ ଏନ ଅଣ୍ଡା କରି ହୋ, ବୋଲେ ଯେନ୍ ଅଣ୍ଡାରେ ଯେନ୍ ଉଲି ଥିବା, ସେ କରି କେରଲାନେ ଉଲି କରି ବହୁତ ଖାଏସନ୍। ତ ଆମେ ଏଟା ଖାଉଛୁ। ତ ଚାଲ, ଆଜି ତ ବ୍ରେକଫାଷ୍ଟ ଏଟା, ଯେନ୍ଟା କି ମୁଇଁ 12 ବଜେ କରୁଛେ। ଡେଲି ଭାଇ ଏନ୍ତା ହେସି, କାଏଁ ଯେ କି ବୋଲେ ମୁଇଁ ସକାଲେ ଡ୍ୟୁଟିରେ ନାଇଁ ଆସେ, 11:30, 11 ବଜେ ମୁଇଁ ଡ୍ୟୁଟି ଆଏସି। ତ ହେଥିର୍ଲାଗି ସକାଲର ନାସ୍ତା ଏତ୍କି ବେଲେ ଖାଇବାକେ ପଡ଼୍ସି, ଆର୍ ଯେନ୍ 12 ବଜାର ଖାନା 3 ବଜେ, 4 ବଜେ ଖାଇବାକେ ପଡ଼୍ସି, ଆର୍ ସେ ଯେନ୍ ନାସ୍ତା ଫାସ୍ତା ସେଟା ଲେଟ୍ ନାଇଁ ହେସି। ତ ଚାଲ ଭିଡିଓ ନେ କଣ୍ଟିନ୍ୟୁ ଥ, ଆଗକେ ଦେଖ କେନ୍ତା ଲାଗୁଛେ। ଚାଲ ଷ୍ଟାର୍ଟ କର୍ମା। ତ ଖାନା ଖୁନି ଖାଇ ସାରିଲି, ତାପରେ କ୍ୟାପ୍ କୁପା ସବୁ ପିନ୍ଧି ସାରିକି ଏବେ ଡ୍ୟୁଟି କରମି, ଯେନ୍ଟା କି କାମ କରମି। ଚାଲ, ଏଇଟା ଆମର ମାଷ୍ଟର କେ ଦେଖ। ଚିଲି ବନଉଛେ, ଚିଲି। ଚିଲି, ବ୍ୟାକ୍ କ୍ୟାମେରା ଦେଖଉଛେ, କେନ୍ତା ଚିଲି ବନଉଛେ। ଏଟା ଚିଲି ବୋଲେ ଚିକେନ ନାଇଁ ଖାଏ, କଞ୍ଚାଟା ବନଉଛେ ମାଷ୍ଟର। ପାଣ୍ଡାରେ ଆଜି ଛୁଟି। ଏଟା ମାଷ୍ଟର, ଏଟା ମାଷ୍ଟର। ଅଲରାଉଣ୍ଡର। ସତେ, ଇଏ। ମାଷ୍ଟର ରେ ବୋ। ଚାଲ ଭିଡିଓ କେ ଦେଖୁଥ। ସୋ ଏଭ୍ରିୱାନ୍, କେରଲାରେ ବହୁତ ଗରମ ହଉଛେ। 45 ସେଲସିୟସ୍ ଡିଗ୍ରୀ ଅଛେ, ଯେନ୍ଟା କି ଆମେ ଏଟା କାଏଁଟା ଚା ରେ? ଚା ନାଇଁ ସେଟା। ପେପ୍ସି। ଥମ୍ସ ଅପ୍, ପେପ୍ସି, କାଏଁଟା ବି। ଟେଣି ହଉଛେ ଏଟା ଟିକେ। କେନ୍ତା କେନ୍ତା ଲାଗୁଛେ ବୋଲି କରି। ତ ତମର ଆଡ଼େ କେନ୍ତା ଅଛେ କମେଣ୍ଟ କର। ଏଟା ହଉଛେ ଯେନ୍ଟା ଭାତ ବସେଇମୁ ଏନ ଆମେ। ଏବେ ଆମେ ଖାଇବାର୍ ଲାଗି ଭାତ ବସା ଯିବା ଏନ। ଫାଇନାଲି ପାଣି ପକଡ଼ା ଦଉଛନ୍, ପାଣି ଧରୁଛନ୍। ତ ଚାଲ, ଭିତରକେ ବନେଇଥାଅ, ମୁଇଁ ଯାଉଛେ ଏବେ ଆନି। ଇ ଗ୍ଲାସ୍ ନେ 2 ଗିଲାସ ନେମି ଆମେ ଚାଉଲ ଦେବା। ଫାଇନାଲି ସବୁ ନେଇ ସାରିଛେଁ। ଚାଲ, ଚାଲ, ଚାଲ। ତ ଫାଇନାଲି ମୁଇଁ ସେ ଭାତ ଯେନ୍ ବସାଇଛେଁ, ସେଟା କାଣା ବୋଲସନ୍, ସେଟା ମୁଇଁ ଗରମ କରି ସାରିଛେଁ। ତାପରେ ଚାଉଲ ଫାଉଲ ସବୁ ଧୋଇ ଦେଇଛେଁ, ଚଉଲ ଯେନ୍ଟା ଚଉଲ ବୋଲସନ୍, କାଣା ବୋଲସନ୍, ଚଉଲ ରାଇସ୍, ସେଟା ସବୁ ଧୋଇ ଦେଇଛେଁ। ତ ଫାଇନାଲି ଦେଖ, ଆମର ପାଣିଟା ଦେଖ, ଏଟା ପାଣିଟା ଗରମ ହଉଛେ ଏନ। ମୁଇଁ ଧୋଇ ଦେଇଛେଁ। ଏବେ ଫାଇନାଲି ମୁଇଁ ସାମାନ କଟିଂ କରମି, ଯେନ୍ଟା କି ଆମେ ଏବେ ଖାଇବା ଲାଗି। ବୋଲେ ଯେନ୍ ଦାଲ ବି ବସେଇମି, ଯେନ୍ଟା କି କୁକର୍ ନେ ବସେଇସି। ଇଆଡ଼େ ବସେଇଥିଲେ ଭଲ୍ ହେଇତା ରାନ୍ଧବା ଲାଗି। ଫାଇନାଲି ମୁଇଁ ଟେକି ଆନମି, ଇଆଡ଼େ ବସେଇମି। ତ ଚାଲ, ଭିଡିଓଟା କଣ୍ଟିନ୍ୟୁ ଥ। ତ ଦେଖୁ ତ। ଚାଲ ୟାର। ତ ଚାଲ ଦେଖମା ଆଗକେ। ରୁହ। ଚାଲ, ସେଟା କଥା। ଫାଇନାଲି ଏଟା ମୁଇଁ ସାଇଡ୍ କରିଦେମି, ତାପରେ ଏନ ଭାତ ରାନ୍ଧମା, ତ ଏନ ଭିଡିଓ ବନାଇବା ଲାଗି ଭଲ୍ ସୁବିଧା। ତେଲ୍ କେ ମୁଇଁ ତଲେ ରଖିଦେଲି। ତଲେ ରଖଲା ପରେ ସେ ଯେନ୍ ଚାଉଲ ବସା ଯାଇଛେ, ସେ ପାତ୍ର ଆନିକି ଏନ ରଖବି, କୁକର୍ ନେ ବି ଏନ ସବୁ ରେଡି କରିବି, ତାପରେ ଇଆଡ଼େ ଖାନା ବନାଇବ। ତ ଚାଲ, ଭିଡିଓ ଦେଖୁ ତ, ଆଉ ଭଲ୍ ଲାଗଲେ ଲାଇକ୍ କରବ। ଆର୍ ଏଟା ହଉଛେ କୁକର୍, ଏନ ହଉଛେ ମୁଇଁ ଦାଲ ବସାମି ଏବେ। ତ ଦେଖ ଆପଣମାନେ। ତ ଇଆଡ଼େ ଦେଖ, ଗୋଟେ ଗିଲାସ ଦାଲ ଏଟା ଧୋଇଦେମି, ତାପରେ ଇଆଡ଼େ ବସେଇଦେମି। ତ ଖାନା କେନ୍ତା ବନାଇସନ୍ ଆପଣମାନେ ଦେଖୁ ତ ଏଇ ବ୍ଲଗ୍ ନେ, ଆଉ ଭଲ୍ ଲାଗଲେ ଲାଇକ୍ କର, ସେୟାର କର, ସବସ୍କ୍ରାଇବ୍ କର। ଏଟା ଗୋଟେ ଭୁଲ କରିଦେଲି, କାଏଁ କି ଛୋଟ କୁକର୍ ନେ ଏଡ଼କି ବଡ଼ ମୁନ୍, ତାର ମୁନ୍ ନିଚେ ଏଟା ଏନଟା ଛୋଟ କୁକର୍ ମୁନ୍ ବେଟି ବନାଇଛେ। ତ ଆପଣମାନେ ଯେତେବେଲେ ବି ଖାନା ବସାଇବେ, ସେ ଟାଇମ୍ ନେ ଖାଲି ଦାଲ ଭିତରେ ପାନି ଧୋଇ ଦେଇ କରି ଏନ୍ତା ଚନା ବସେଇ କରି ଡାଇରେକ୍ଟ ନାଇଁ ବସେଇ ଦେବେ। ତାର ସାଙ୍ଗେ ସାଙ୍ଗେ ତାର ସବୁ ମସଲା ଫସଲା ସବୁ ଡାଲବେ, ତାପରେ କୁକର୍ ନେ ବସାଇବେ ବୋଲେ ଖାନାଟା ଟେଷ୍ଟ ହିଁ ଆସବା। ତ ଆପଣମାନକେ ଭଲ୍ ଲାଗଲେ ଭିଡିଓଟେ ଲାଇକ୍ କରୁ। ତ ମୁଇଁ ଇହାଦେ ଦେଖଉଛେ ଆପଣମାନକେ, ତାର ବ୍ୟାକ୍ କ୍ୟାମେରା ମୁଇଁ। ତ ଫାଇନାଲି ଇହାଦେ ନଉଛେ ମୁଇଁ, ଦେଖ କାଣା କାଣା ଡାଲୁଛେ ଦେଖ। ଏଠାନେ ରଖିଦେଲି। ଫାର୍ଷ୍ଟ ଟିକେ ପରେ ମୁଁ ହଳଦୀ ଗୁଣ୍ଡ ଡାଲବ, ମିଡିୟମ, ବସ୍। ତାପରେ ମିର୍ଚା ଗୁଣ୍ଡ, ଏଟା ମିର୍ଚା ଗୁଣ୍ଡ, ତାପରେ ଟିକେ ବାକି ନୁନ୍, ଅଫ୍ କରିଦେବ, ଅନ୍ କରିଦେବ। ତାପରେ ତ ଫାଇନାଲି ରେଡି ହେଇଗଲା ଆମର ସେଟଅପ୍ଟା। ଇହାଦେ ଗ୍ୟାସ୍ ଅନ୍ କରମୁ, ତାପରେ ପାନିଟା ଗରମ ହେବା, ଚାଉଲ ଡାଲମୁ, ତାପରେ କିଛି ସମୟ ପରେ ଖାନା ହେଇଯିବା। ତାପରେ ଏଟା ତାର ଖାନା ଏନ ରେଡି ନାଇଁ ହେ, କାଏଁ ଏଟା ଖାଲି ସିଝବା, ତାପରେ ସବୁ କିଛି ଷ୍ଟାର୍ଟ ହେବା। ସୋ ଏଭ୍ରିୱାନ୍, ଖାନାଟା ସବୁ ରେଡି ହେଇସାରିଛେ। କାଏଁ ସ୍କିପ୍ କଲି, କାଏଁ କି ଲୋକ୍ ଟିକେ ଭିଡ଼ ଥିଲେ, ସେଥିଲାଗି ମୁଇଁ ଆଗାଡ଼େ ଗଲି। ତ ଖାନା ପୁରା ରେଡି ହେଇସାରିଛେ। ତ ଫାଇନାଲି ଶାଗ୍ ଭାତ୍ ସବୁ ରେଡି ହେଇଯାଇଛେ, ଆର୍ ମୋର୍ କାମ୍ ଦାମ୍ ବି ସବୁ ସରିଗଲା। ଇହାଦେ ଆମେ ଖାଇମୁ। ମୁଇଁ ଖାନା ବନେଇଛେ ୟାର୍, ଶାଗ୍। ବ୍ୟାକ୍ କ୍ୟାମେରାରେ ଦେଖୁଛେ, ଦେଖ। ସବୁ ସରଲା ଆଜି। ଆଜି ଦିନ ସାରା ସବୁ ଘିନା ଧରି ଖାଇବାର ଅଛି। ଏଟା table cleaner. You are, ହଁ, ଏଟା କ୍ଲିନ୍ ମାଷ୍ଟର ଏଟା। ସୋ ଏଭ୍ରିୱାନ୍, ଆଫ୍ଟର ଲଞ୍ଚ, ଯେନ୍ଟା କି ଏଟା ଖାନା ଦାଲ ଭାତ ସଙ୍ଗେ ଦେଶୀ ଭଜା, ଦେଶୀ ଖାନା ଏଟା। ଏବେ 4:30 ବଜେ ଏଟା ଖାଉଛେ ମୁଇଁ, 12 ବଜେ ଖାଇବାଟା। କାଁ କରବ? କାମ କରବ ତ ଭାଇ, ଏନ୍ତା ଓଡ଼ିଶାର ଲୋକ୍ ଏନ୍ତା କାମ କରସନ୍, ଆମେ ବଙ୍ଗାଳୀ ନାଇଁ, 3 ବଜେ ଖାଇମୁ, 4 ବଜେ ଖାଉଛେ ଏଟା। ତ ଫାଇନାଲି ଖାନା ଆସି ଯାଇଛେ, ତ ଚାଲ। ଫାଇନାଲି ଝାଡୁ କରି ଦଉଛେ ମୁଇଁ ଏବେ, ଦେଖ। ତ ଟିକେ ଲାଇନ୍ ଲଗ ରୁହ, କେନ୍ତା ଦେଖୁଛ। ଓଏ, ତୋର ରକ୍ଷା ନାଇଁ ରେ। ଦେଖ, ହଁ, ଇଣ୍ଟରେଷ୍ଟିଂ ଚିଜ୍। ଚାଲ। ଛୁରୀ କିନା ମାଜବା, ଛୁରୀ କିନା ମାଜବା। ଆରେ, ଆରେ। ୟୁଆ, ଓକେ, ରହ, ରହ, କହେ ତ। ଦେଖା। ଆରେ କୋନ୍ ଲୁକ୍ ଦିଦି ରେ? ଏ, ଓକେ, କଣା ଆନ୍ତା। ଓକେ, କଣା ରେ। ଓ ପିଲା ବେଶୀ କାମ ଚୋରଟା ରେ। କୁଣୁ। ବସ, ବସ। ଦୁଇ ପଟ କର। ଭଲ ଲାଗତା ହେ, କାମ କର। କାଁ ଏଟା କାମ କରେ, 24 ଘଣ୍ଟା କାମ, ଏତେ କାମ। କଡ଼େଇନେ ଭାଜା ଭୁଜି ସବୁ ଚାଲିଛେ। ଓଡ଼ିଶାର ପକୋଡ଼ି ଏଟା। ଏତେ ପିଲା ବନେଇଛେ, କାଁ ଲାଗ୍ବା ତୋର ନା? ନୁନ୍ ନାଇଁ ଲାଗବାର କି କିଛି ନାଇଁ। 3 ନମ୍ବର ନାମ କେତେ ପାତଲା ଅଛି? ଦେଖ। ସମସ୍ତେ ଥ୍ରୀ ଷ୍ଟାର୍ଟିଂ, ପ୍ଲେଟ୍ ଧୁଆ ଧୁଇ ଚାଲଲା। ଅନଲାଇନ୍ ତ ସବୁ ବୋର୍ଡ ମାନେ ସବୁ ସେଟିଂ ଅଛି। ସୋ ଗାଇସ୍, ଫାଇନାଲି ମୋର୍ କାମଟା ସବୁ ସରି ଯାଇଛେ। ଦେଖ, ସବୁ କାମ ସାମ ସବୁ ସରଲା। ଇହାଦେ ନାଇଁ କାନ୍ଦବାର, ଏଟା ଝାଲ ଫୁଟୁଛେ। ତ କାଁ କରମୁ ୟାର? ଏନ୍ତା ଗୀତ୍ ମାନ ଶୁନଲେ ବହୁତ ୟାର ଲାଗ୍ସି। ତ ସୋ ଛାଡ଼ି ଦିଅ ସେଟା, ଆମେ କାମ କରବା ଲୋକ ଭାଇ, ଏନ୍ତା ଗୀତ୍ ଶୁନି କରି ଇଗ୍ନୋର ମାରବାଟା ଏନ୍ତା ଗୀତ୍। ତ ଚାଲ ଭିଡିଓକେ ଦେଖ, ଆର୍ ଅଛେ ତା ଖାନା ଲେ ମୁଇଁ ନାଇଁ ଖାନା ଖାଇବାର ତା। ଇହାଦେ ଖାନା ଖାଇମି, ତାପରେ ସବୁ ଗାଧି ଫାଧି ସବୁ ରେଡି ହେଇ ସାରିଲେ ତାପରେ ଖାନା ଖାଇମି। ତ ମୋର୍ ସାଙ୍ଗ ଝାଡୁ ଫାଡୁ କରୁଛେ, ତାର୍ କାମ ସବୁ ସରଲା, ତାପରେ ଯିବି। ଏଟା କାମ କରବାର୍ ଲାଗି ଇଚ୍ଛା ହେ। ଆର୍ ବହୁତ ଜଲଦି ପ୍ରାଙ୍କ କଲ୍ ଭିଡିଓଟେ ପଲେଇ ଆସବା, ଗୋଟେ ହେଇଛେ ଅପଲୋଡ, ମାନେ ଦେଖ। ଆରେ ଏ କ୍ଲିପଟା ଏନ ଏଣ୍ଡ କରିବି ଭାବୁଥିଲି, ଲେକିନ୍ ଲାଷ୍ଟ କ୍ଲିପଟେ ଅଛେ। ଦେଖୁ ଦେଖୁ, ଯେନ୍ଟା କି ଖାନା ଖାଇମୁ, ନାଇଁ ଖାଇବାର, ଗାଧି ଗୁଧା ରେଡି ହେଇକରି ଖାନା ଖାଇମୁ। ତ ଭିଡିଓ ଦେଖୁ ତ ଟିକେ, ଲାଷ୍ଟ ଗୋଟେ କ୍ଲିପ ଅଛେ, ଚାଲ ଦେଖ। ଫାଇନାଲି ରାତି ହେଇଗଲା, ଟାଇମଟା ଦେଖ 11:17। ଇହାଦେ ମୁଇଁ ଖାନା ଖାଇମି। ତ ଭଲ ଲାଗୁଛେ ବେଲେ ଭିଡିଓକେ ଲାଇକ୍ କର, ସେୟାର କର, ସବସ୍କ୍ରାଇବ କର। ଜୋର ସେ ନାଇଁ କହିପାରେ, କାଏଁ ଯେ ଶୋଇଛନ୍ ଦୁଇଟା ହିରୋ। ଜୋର ସେ କହିଲେ ବେଲେ ଉଠି ଯିବେ, ଖରାପ ଭାବିବେ। ତ ଚାଲ, ଭଲ ଲାଗୁଛେ ବେଲେ ଲାଇକ୍ କର, ସେୟାର କର, ସବସ୍କ୍ରାଇବ କର।